ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଏଇଟା ଦେଖୁନ୍, ଆମେ ନିକେ ଦିନେ ଇଟା ଯାଉଥିଲୁ ଦୁହି ଜଣ ଖପ୍ରାଖୋଲକେ, ବେଲେ ହେନ୍ତା ଟିକେ ଘିନା ବିକା ଥିଲା କପଡ଼ା ଲତା, ସେଥିର୍ ଲାଗି ଇଟା ନିକେ ନିନିକେ ନେଇକରି ଯାଉଛୁଁ ଦୁହି ଜଣ ସନ୍ଧ୍ୟା ଟାଇମ୍‌ରେ ଇଟା। ଠିକ୍ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ, ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ସେଟାକେ ବି ଦବେଇ ଦେବେ ବେଲେ ପହେଲା ଭିଡ଼ିଓକେ ଦେଖି ପାରବେ। ଇଟା ନିକେ ପାଖେ ନ ଇଟା, 4 କିଲୋମିଟର ଅଛେ ଖପ୍ରାଖୋଲ, ସେନ୍‌କେ ଆମେ ଯାଉଛୁଁ ଦୁକାନ୍ ନିକେ ଇଟା। ଆମର୍ ସେ ମୋର୍ ନନ୍ଦକେ ଦେବାର୍ ଲାଗି ନିକେ ତାକର୍ ଲାଗି ପିସ୍ ଗୁଟେ ଘିନବାର୍ ଅଛେ, ସମ୍ବଲପୁରୀ ପିସ୍। ବେଲେ ଇଟା ମୋର୍ ଦିଅର୍ ସାଙ୍ଗେ, ବେଲେ ଆମର୍ ମିଣ୍ଟୁ, ମୋର୍ କାକା ଶଶୁରର୍ ପୁଅ, ତାକର୍ ସାଙ୍ଗେ ଇଟା ନିକେ ଯାଉଛୁଁ ଦୁହି ଜଣ। ନିଅ ଘାଏ କେନ୍‌କେ ବଲବ ବେଲେ ବିଚରା ନେସନ୍ ଏନ୍ତା ପାଖେ ହେଟା ନିକେ, ହେଥିର୍ ଲାଗି ଗଲୁ ଇଟା। ସନ୍ଧ୍ୟା ଟାଇମ୍‌ରେ ଯାଉଛୁଁ। ସନ୍ଧ୍ୟା ବେଲେ ହେନ୍ତା କେତେ 4:30 ହେଇଥିଲାନ ବାଗିର୍ ଲାଗୁଛେ। ହେଟା ଗାଏଦାମୁର୍ ଯାଉଥିଲେ ଦେଖୁନ୍। ଆରୁ ତାର୍ପରେ ନିନି ଆମର୍ ନିକେ ଗାଡ଼ିରେ ପୁରା ବଢ଼ିଆ ଖୁସ୍ ଥିସି, କନ୍ଦା ବୁବା କରେନି କିଛି ନି। ଇଟା ଆମେ ଫେର୍ ପହଞ୍ଚି ଗଲୁ ଦୁକାନ୍ ନିକେ। ତାର୍ପରେ ବଛା ବୁଛି କର୍ମୁ ଟିକେ, ଲାଗ୍‌ବା ଛନେ ଫେରି ବାଛମୁ ଆରୁ କେତେଟା ସାମାନ୍ ନେମୁ ଇଠାନୁ ଇଟା। ଆର୍ ଇନେ ନିକେ ପାଖେ ବେଲେ ଇଟା ଖପ୍ରାଖୋଲର ଦୁକାନ୍ ବଢ଼ିଆ ଅଛେ ଇଠାନେ। ଆର୍ କେତେ ଫେର୍ ପାଟନାଗଡ଼କେ ଯାଉଥିବ, ଇଥିର୍ ଲାଗି ସବୁ ମିଲି ଯାଏସି ଇଠାନେ ଖପ୍ରାଖୋଲେ। ବେଲେ ଆମେ ଜାଣା ବି ଘିନି ଗଲେ ନିକେ ହନ୍ତା ଖପ୍ରାଖୋଲ ଏକା ଯାଏସୁଁ ନ। ଇଟା ଦେଖୁନ୍, ଦେଖୁଛୁଁ ସବୁ ସମ୍ବଲପୁରୀର ପିସ୍ ମାନେ। ଇଟା ସବୁ ରେଞ୍ଜର ଥିଲା ହେନ୍ତା ଦେଖୁନ୍। ଆରୁ ଇଥିରର୍ ଗୁଟେ ଚଏସ୍ କରିକିରି ନେମୁ ଇଟା ଟପ୍ ବନାବେ। ମୋର୍ କାକା ଶଶୁରର୍ ଝି ନନ୍ଦ +2 ପଢ଼୍ଲେନ, ତାକର୍ ଲାଗି ଏକା ଇଟା ଘିନି ଆସିଛୁଁ। ପହେଲା ତ ହେଟା ପିସ୍‌କେ ଦେଖିଥିଲୁଁ, ଫେର୍ ଦେଖୁଁ, ତାର୍ପରେ ଟପ୍ ମାନେ ଟିକେ ଦେଖୁଁ ତେ ଭଲ୍ ନି ଲାଗଲେ ଫେର୍ ପିସ୍‌କେ ନେମା ବଏଲୁ। ଆର୍ ଇଟା ଟପ୍ ବି କେତେଟା ଦେଖଲୁଁ ଇଟା, ବେଲେ ଟପ୍‌କେ ଫେର୍ ପଛେ ପସନ୍ଦ ନି କଲୁଁ, ଆରୁ ନିକେ ଫେର୍ ଏକା ପିସ୍‌କେ ଏକା ଆମେ ଫେର୍ ଚଏସ୍ କରିକିରି ଆନ୍‌ଲୁଁ। ଭଲ୍ ଭଲ୍ ପୁରା ରେଞ୍ଜ ବି ଠିକ୍ ଥିସି ଇଠାନେ ନିକେ। ବଲାଙ୍ଗୀର୍‌ନୁ ଟିକେ ଇନେ କମ୍ ରେଟ୍ ଲାଗ୍‌ସି। ବଲାଙ୍ଗୀର୍‌ନେ ଟିକେ ବେଶୀ ରେଟ୍ ଲାଗ୍‌ସି ଇଠାନର୍‌ଥୁ କପଡ଼ା ଲତା ମାନେ। ଇଟା ଦେଖୁନ୍, ଶାଢ଼ୀ ମାନେ ବି ଭଲ୍ ଭଲ୍‌ଟା ଥିଲା, ଡେଲି ୟୁଜ୍‌ର, ତାର୍ପରେ ବାହାର୍ ପିନ୍ଧା ବି ସବୁ ଯେନ୍ତାଟା ବଲବେ ସେନ୍ତାଟା। ଆମେ ଦୁହି ଜଣ ନିକେ ଶାଢ଼ୀ ବି ଦୁଇଟା ଆନବାର୍ ଲାଗି ଇଟା ଦେଖୁଥିଲୁଁ। ଏଭେ ତ ସଭେ ସେମ୍ ସେମ୍‌ଟା ବିହା ବରପନ୍‌ରେ ପିନ୍ଧୁଛନ୍, ସେଥିର୍ ଲାଗି ନିକେ ଇ ଅନିତା ଆମର୍ ବେଲା ସେମ୍‌ଟା ଦୁଇଟା ନାଇଁ ନ ଗୋ, ଦୁହି ଲୁକ ନେମା ବୋଲୁଥିଲା। ଆର୍ କହୁଥିଲା ବେଲେ ନିକେ ହଁ ବୋଲୁଥିଲୁଁ ଯେ, ଦେଖଲୁଁ ଯେ କାଁ କରବେ, ଯେନ୍ କଲର୍ ମାନେ ଇ ଲୁକର୍ ନେ ଥିବା ବେଲେ ଭଲ୍ ନି ଲାଗେ ସେ କଲର୍ ହେଟା। ହେଥିର୍ ଲାଗି ଶାଗୁଆ କଲର୍ ତାର୍ ନେ ଥିଲା, ମୋର୍ ନେ ଥିଲା। ଇ ସେମ୍ ସେମ୍ ଜିନିଷ୍ ନିକେ ଦୁଇଟା, ଇଟା ଶାଗୁଆଟା ଗୁଟେ ବାହାରିଲା, ଆରୁ ତାର୍ ପରେ ଇଟା ରାନୀ କଲର୍‌ଟେ ବାହାରିଲା। ବେଲେ ହେ ନି ନିଏ ବେଲା ଶାଗୁଆ କଲର୍, ମତେ ବି ଭଲ୍ ନି ଲାଗୁଥାଇ, ମୋର୍ ନେ ବି ଅଛେ ଶାଗୁଆଟା, ସେଥିର୍ ଲାଗି ନି ନଉନ, ସିନେ ଥାଉ, ଫେର୍ କେଭେ ଆସ୍ମୁ ବଏଲୁ। ଆରୁ ଇଟା ଫେର୍ ପଲେଇ ଆସ୍ଲୁ ଘରକେ ତାର୍ ପରେ। ଆରୁ ମୁଇଁ ଫେରି ମାର୍ ଲାଗି ମୁଦି ସାରେ କହିଥିଲେ ବେଲେ ଇଟା ଫେରି ଗୋଡ଼୍ ମୁଦି ଆନି ଦେଇଛେଁ। ତାକର୍‌ଟା ପକେଇଦେଲେ କାଁ ହେଲେ ବେଲେ ଆନି ଦବୁ ବେଲେ ଇଟା ମୁଦି ଅନା ହେଇଛେ। ଆରୁ ହେଟା ଗୁଲାପ୍ ଜଲ୍‌ଟେ। ଦେଖୁନ୍, ମୁଦି କେତେ, 300 କି 400 ଟଙ୍କା, ନାଇଁ, 400 ଟଙ୍କା ବାଗିର୍ ଲାଗୁଛେ ପଡ଼ଲା। ତାର୍ ପରେ ଇଟା ନିନିକେ କେନ୍ତା ଖେଲଉଛନ୍ ଦେଖୁନ୍। ଦେଖୁନ୍, ମଜା କରୁଛନ୍ ଗୁଦଲୁକେ, ଗୁଦଲୁକେ ଆମର୍ ନିନି। ଟୁପି ଭଲିଆ ଦିଶୁଛେ ରେ ମୁଣ୍ଡ। ଡରବାର୍ ନି ବି ରେ କଣ୍ଟିଆ ଆମର୍। ତାର୍ ପରେ ନିକେ ଇଟା ଆମେ ସନ୍ଧ୍ୟାରେ, ସନ୍ଧ୍ୟା ବେଲେ ଟାଇମ୍ ହେଇଥିଲାନ କେତେ, 9 ବାଜିଥିଲାନ, 9 ବାଜିଥିଲା। ଆର୍ ଇଟା ଆମେ ଲାଠୋର୍ ଷ୍ଟେସନ୍‌କେ ପହଞ୍ଚିଲୁ। ଦେଖୁନ୍, ଆର୍ ଷ୍ଟେସନ୍‌ର ଅବସ୍ଥା ପୁରା କେନ୍ତା କୁଡ଼ା କଞ୍ଚା ହେଇଛେ ଯେ କେତନି କେତେ ପୁରା, କେତେ ଭଲ୍ ହେଇଥିସି, ବାକି କେନ୍ତା ସେ ରେଲୱେର ରୁଲ୍ ରେଗୁଲେସନ୍ ଯେ ନିକେ ପୁରା କାମ୍ ମାନେ ଭଲ୍ ହେଇଥିସି ବି ଆର୍ କେନ୍ତା ପୁରା ଫଟେଇଛନ୍ ଯେ ଫଟେଇଛନ୍ ଯେ କେତେଟେ। ଇଟା ଆସ୍ଲୁ ବେଲେ ହେଟା ଟିକେ ସୁଟିଂ କରସି ବୋଲି ଦେଖଲି, କେନ୍ତା ଅବସ୍ଥା ହେଇଗଲା ରେ ବୁଆ ବୋଲୁଥିଲି, ଫେର୍ ବନାବେ କେହେଲେ। ବାକି ଇଟା ଆମେ ଆସ୍ଲୁ ଆରୁ ଫେର୍ ଇନେ ଅଟକିବାର୍‌କେ ପଡ଼ବା ଆମକେ, ଇଟା ଗାଡ଼ି ଲାଗି, ଗାଡ଼ି ବେଲେ ଟ୍ରେନ୍ ଆସୁଥିବା। ଆରୁ ଟ୍ରେନ୍ ଯେନ୍ତା କଲେ ବି ଟିକେ ଲେଟ୍ କରିଦେସି, କେତେ 11:30, 12 ବି ବାଜି ଯାଉଛେ ପୁରା ଯିବାର୍ ଲାଗି ୱାଲ୍ଟିୟର୍‌କେ। ସୁନସାନ୍। ରାତିର୍ 11:30 ହେଲାନ। ଇଟା ଦେଖୁନ୍, ଆମେ ଷ୍ଟେସନ୍‌ରେ ଅଛୁଁ, ଆଗ୍‌କେ ଯାଉଛୁଁ। ଆର୍ ଇନ ଷ୍ଟେସନ୍ ଦେଖୁନ୍, ସୁନସାନ୍ ପୁରା ହେଇଛେ। ଆରୁ ଆମର୍‌ଟା S5 ଠାନେ ଲାଗ୍‌ବା। କେତେ ଦୂର୍ ପୁରା ଚାଲ୍‌ଲୁନ। ତାର୍ ପରେ ହେଟା ତ ଟ୍ରେନ୍ ବସ୍‌ଲୁଁ, ରାତିରେ ଆର୍ କାଣା ଭିଡ଼ିଓ ବନାବ? ରାତି ଶୁଇଲୁଁ ହେଟା। ତାର୍ ପରେ ଇଟା ସକାଲୁ ଫେର୍ ଉଠିକରି ମୁଇଁ ନିକେ ଭିଡ଼ିଓ ଟିକେ କଲି ହେଟା। ମୁହୁଁ ମୁହାଁ ଦେଖୁନ୍, ଶୁଇକରି ଉଠିଲେ ଟିକେ ଫୁଲ୍ଲା ବାଗିର୍ ଦିଶସି କିନି, ହେନ୍ତା ଦିଶୁଛେ। ମୁହୁଁ ଧୁଇ ଦେଇଛେଁ ସୋଜ୍, ବ୍ରସ୍ ପତର୍ କରମି ଯାଏସିଁ ବୋଲଛେଁ ଇଟା। ଆର୍ ତାର୍ ପରେ ଇଟା ନିକେ ସେ କରମଣ୍ଡଳ ଏକ୍ସପ୍ରେସ୍ ପାସ୍ କଲା ବେଲେ ତାର୍ ବାପା ଦେଖେଇଦେଲେ ମତେ। ଦେଖଲି ବେଲେ ମତେ ସେ ସବୁ ସୁର୍ ପଡ଼ିଯାଏସି। କରମଣ୍ଡଳ ବେଲେ ନିକେ ପୁରା ଜୀବନ୍ ଏକା ସେ ସବୁ ଜିନିଷ୍ ଇଟା ଦିଶସି ନ ଆଖି। ହେଟା ଦେଖୁଥିଲି ଦେଖୁନ୍। ତାର୍ ପରେ ଷ୍ଟେସନ୍‌ରେ ନିକେ ଉତରିଲୁ ଆର୍ ଗଧା ପଧା କରିକିରି ଫେର୍ ଇଟା ଅଟୋ ଧରିକିରି ଯଉଛୁଁ ଆମେ ହସ୍ପିଟାଲ୍। ଆରୁ ସେନର୍ କାମ୍ ତ ଜଲ୍‌ଦି ସରିଯାଏସି, ହେନ୍ତା ବ୍ଲଡ଼୍ ଟେଷ୍ଟ ଟିକେ ଥିସି। ଆରୁ ସେନୁ ଆସିକିରି ଫେର୍ ଇଟା ନିକେ ଆମେ ଖାନା ପିନା କର୍ମୁ ଯଉଛୁଁ ଗୁଟେ ଜାଗାନେ। ତାର୍ ପରେ କାମ୍ ତ ଥାଏନି ହେନ୍ତା କିଛି ଜହ ବେଲେ ଫେରି ଆର୍ କାଁ କରବ, ହେତ୍‌କି ଟାଇମ୍ ତକ୍ କେତେ କେନେ ରହେବ ବେଲେ ହେଟା। ତାର୍ ପରେ ଇଟା ଖାଇସାଏଲୁଁ ଆରୁ ସମୁଦ୍ର ଖେಣ್‌କେ ଯାଏସୁଁ, ବସ୍‌ମୁ ହେଲେ ବଏଲୁଁ। ପାଖେ ନ ବୋଲି ନିକେ ଗଲେ ଯେଭେ ଗଲେ ହେନେ ବସିଥିଲେ ପଛେ ପଛେ ବଲସୁଁ। ଆରୁ ଏଟା ତାର୍ ପରେ ପଲେଇ ଆଏସୁଁ ସମୁଦ୍ର ଖଣିକେ ଦେଖୁନ୍। ଆର୍ ଇନେ ବସ୍‌ବେ ବେଲେ ପଛେ ଭଲ୍ ଲାଗୁଥିସି, ଦେଖବେ ପୁରା, ଏନ୍ତା ସମୁଦ୍ର ଖଣି ବସିଥିବେ ବେଲେ ମନ୍ ଶାନ୍ତି ଲାଗ୍‌ସି ପୁରା। ସେ ଲହଡ଼ାକେ ଦେଖି ଦେଖି କେନ୍ତା ଯେ ନିକେ ଗୁଟେ କେନ୍ତା ବଢ଼ିଆଁ ଲାଗୁଥି। ଆର୍ ସମୁଦ୍ର ଖଣିକେ ଯିବେ ବେଲେ ନିକେ ଖାଲି ଆମର୍ ସମ୍ବଲପୁରୀ ଲୋକ୍ ଏକା ପାଏବେ ପୁରା। କେତନି କେତେ ଲୋକ୍ ସେନେ ଏକା ଥିସନ୍, ସବ୍ ଯାଏସନ୍ ବୁଲିକିନି, ହସ୍ପିଟାଲ୍ ଯାହା ବି ଯାଇଥିବେ, ସବ୍ ବୁଲି ଯାଇଥିବେ। ସେନେ ପୁରା ସମ୍ବଲପୁରିଆ ଲୋକ୍ ସବୁ ପାଏବ। ଆରୁ ଇନେ ବସ୍‌ବେ ସଭେ, ଫେର୍ ହେନ୍ତା ସନ୍ଧ୍ୟାରେ ଆସିକିରି ଫେର୍ ଟ୍ରେନ୍ ବସୁଛନ୍ ଆର୍ ଫେର୍ ପଲେଇ ଆସୁଛନ୍। ଇଟା ଦେଖୁନ୍, ବୁଲୁଛେଁ ମୁଇଁ ଟିକେ ହେଟା। ଆରୁ ଇନେ ବି ବହୁତ୍ ଲୋକ୍ ଗାଧୁଛନ୍ କେତନି କେତେ, ବାକି ଆମର୍ ଛୁଆମାନେ ଆସ୍‌ଲେ ଗାଧବାର୍ ମନ୍ କରସନ୍। ମୁଇଁ ନି ଗାଧିନ। ଆର୍ ଥରେକେ ଆମେ ଛୁଆମାନକେ ଆନିକିରି ଆସ୍‌ମୁ ଫେର୍ ବୁଲି ବୁଲା ବେଲେ ସେମାନେ ଖାଲି ବୁଲେଇ ନିଅ ବୋଲଛନ୍ ଆର୍ କହୁଛନ୍। ଥରେ ଆସିଥିଲୁ, ବାକି ସେଟା ତ ନି ଗାଧି, ତାକର୍ ଗାଧବାର୍ ଗୁର୍ଦୁ ଇଚ୍ଛା, ହେଥିର୍ ଲାଗି ଆର୍ ଥରେ କେଭେ ଗୁଟେ ନିକେ ଖରା ଯଉ ଆରୁ ବୁଲେଇ ନେମୁ। ଇଥର ବି ଯିମୁ ବୋଲୁଥିଲେ, ବାକି ଖରାର୍ ଲାଗି ଆମେ ନି ଯନ ବେଟା ବୋଇଲୁ ବେଲେ ଫେର୍ ହଁ ବୋଇଲେ। ଆର୍ ଗୁଟେ ଭିଡ଼ିଓ ବି ହେବା, ସେଟା ନିକେ ମାଛ ମାର୍କେଟ୍‌ରଟା, ସେଟା ବି ବୁଲି ଯାଇଥିଲୁ। ପୁରା ଏତେ ମାଛ୍, ମାଛ୍, ମାଛ୍ ଖାଲି ଦେଖିକରି କାବା ହେଇଯିବେ ହେତ୍‌କିଟେ। ସେଟା ଗୁଟେ ଅଲଗା ଭିଡ଼ିଓରେ କେଭେ ଗୁଟେ ଦେମି, ଇଥିରେ ନି ଦିଅନ। ଇଥିରେ ଯଦି ଦେମି ବେଲେ ଫେର୍ ଭିଡ଼ିଓ ଲମ୍ବା ହେଇଯିବା। ଦେଖୁନ୍, ଇଟା କେତେ ଲୋକ୍ ପୁରା ଗାଧୁଛନ୍, କେତେଟେ, କେତନି କେତେ ଲୋକ୍। ଠିକ୍ ଅଛେ, ଇ ଭିଡ଼ିଓକେ ଇନେ ଏକା ଏଣ୍ଡ କରୁଛେଁ। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।